ନାଇଁ ଆଇଲେ ଜିନ୍ଦଗି ଭର କଥା ନାଇଁ ହେ ପୂଜା। ତୋଠାନୁ ମୁଇଁ ଯାଉଛେଁ ଦୁରିଆ। ହଏ ବା ପୁତ୍ର, ଏ ପୁତ୍ର, ଦେଖ ତ, କାମ ବୁତା ବି ଟିକେ ଟିକେ କରବ। କେନ୍ତା କହେସ ଗୋ ବାପା? ଦେଖ ତ, ମୁଇଁ କାମ କଲେ ହେବା? କାମ ଧାମ ଶିଖିଥ ରେ ବାବୁ, ନାହେଲେ ତାମିଲନାଡୁ ନ ମୋର୍ ଲେଖେ ବାଇଗନ୍ ଜଗଉଥିବୁ। ବାଇଗନ୍ ସାଙ୍ଗେ ପାତଲ ଘୁଣ୍ଟା ଜଗାବୁ, ଘିନା ନାଇଁ ପଡେ। ଆ ଥୁ, ମୁଇଁ ଚାଷ କରମି, 2 ଟଙ୍କା କେଜି। ଚୁପ୍ ବେ, ମୋର୍ ମାଝି ଜନ୍ମଲା ଛୁଆ ହେଇକରି ମୋର୍ ଉପରେ ଜବାବ ଦେଉଛୁ ବେ, ଥୁ। ଏ ପିଲେ, ବାଇଗନ୍ ଜଗାବାର ବୁଦ୍ଧି ଛାଡି ଦିଅ, ପାତଲ ଘୁଣ୍ଟା ବି ଜଗ, ନାହେଲେ କେତେ ଘିନି ଘିନି ଖାଇବ। ଦାଦା ଗୋ, ନାନା ଗୋ, ନାନା ଗୋ, ନାନୀ ଗୋ, କକା ଗୋ, ବବା ଗୋ, ବଡୁ ଗୋ, ଲଡୁ ଗୋ। ଏ ହେ, ଆସ ରେ ବାଇଗନ୍ ଗୋ ଜଗାବ, ତାର ସାଙ୍ଗେ ପାତଲ ଘୁଣ୍ଟା ଜଗାବ। ନାହେଲେ କନ୍ଦା ଖାଇବ, କନ୍ଦା ଖାଇବ। ବାପା ଗୋ, ଦିଅ 50 ଟଙ୍କା, ମୁଇଁ ଯିମି ଚାଟ୍ ଖାଇ, ଅଣ୍ଡା ବାଲା ଚାଟ୍ ଗୋ। ଏ ବାବୁ, ଚାଟ୍ ବଡ ହେଲେ ଖାଇବୁ, ନାହେଲେ ମୋର୍ ଲେଖେ ବାଇଗନ୍ ଜଗାବୁ, କାମ ବୁତା କରୁଥା। ମୁଇଁ ପାଠ ନାଇଁ ପଢମି ଯେ, ମୁଇଁ କାଏଁ ଯେ ଚାଷ କରମି? କହ ତ, ମୁଇଁ ନାଇଁ କରେ କାମ। ଛାଡ଼େ ନାଇଁ, ପାଚନ୍ ମାରିଦେମି ଶଲାକେ। ଏ ବୁଆ, ହବା ଏ, କାହିଁ ଗଲା ମୋର୍ ପୁଅ? ଦେଖିଛୁ କାଏଁ ବୋ ପିଲା, ଏ ପିଲା? ତୋର୍ ପୁଅ ହଗି ବି ଯାଇଥିବା। ହେଟା ମତେ ପଚରାବୁ ଯେ ମୁଇଁ କାଁ ପଣ୍ଡିତ କେଁ କି ହାତ୍ ଦେଖସି ଯେ ତୋର୍ ପୁଅ ଇଆଡ଼େ ଗଲା ବଲମି ବୋ? ଏ ବାବୁ, ଆ ତ, ଆ ତ, ତୋତେ କେନ୍ ଆଡ଼େ ଖୁଜବି ରେ ବାପା? ଆ, ତୁଇ ପାଠ ପଢବୁ, ଏତେ ପାଠ ପଢବୁ ଯେ ବଡ ହେଲେ ତାମିଲନାଡୁରେ ମୋର୍ ଲେଖେ ବାଇଗନ୍ ଜଗାବୁ। ଆରେ ବାପା। ମୁଇଁ ରସିରେ ମରିଯିମି। ଏ ବାବୁ, ମରିଗଲେ ଚାଟ୍ ଖାଇ ନା ପାରୁ, ପସ୍ତାଉଥିବୁ। ଏ ବୁଆ, ବାଇଗନ୍ ପଛେ ଜଗାମି, ନାଇଁ ମରେ, ଚାଟ୍ ଖାଇ ନାଇଁ ପାରେ ବେଲେ। ଆଜକାଲି ପଇସା କମାବାରଟା ବହୁତ ସହଜ ଏ। ଦଣ୍ଡ ନାଚି ଯିବୁ, ଅଣ୍ଟା ବି ନି ହଲାବୁ, ଖାଲି ଥେଇ ଥେଇ କରି ଗୁଡ଼କେ ପିଡ଼ି ଦେବୁ ଆର୍ ପଇସା ଆଣବୁ। ହଏ ଗୋ, ପଇସା କିଏ ଦଉଛେ? ମୁଇଁ ହେନ୍ତେ ହି ଦଣ୍ଡ ନାଚି ଆଏସନ୍ ଆର୍ ଲୋକ୍ ଦେଖି କରି ପଲାସନ୍ ଭାବୁଥିଲି। ଏ ବୁଆ, ଏ ବୁଆ, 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 ଦେଖ ତ, ତୋର୍ ଲେଖେ ମାଇଝି ପାଇ କରି I am ଧନ୍ୟ ହୋ ଗୟା। ଲେକିନ୍ କାହାକେ କହେମି ରେ ବୁଆ? ହଏ ଗୋ, କାଏଁ ଲାଗି କାହାକେ କହେବ? ମନ୍ ଭିତରେ ଚାପି କରି ରଖିଥ, ବସ୍ତା ବାଟେ ଭରି କରି ଉପରକେ ନେବ। ଉପରକେ ନେବି? କାଏଁ ଲାଗି, କେନ୍ତା କରି ନେବି ଉପରକେ? ନାଇଁ ଦିଶଲା ବସ୍ତାଟେ ଘିନବୁ, ଆର୍ ଏନ୍ତା ଏଁଟ୍ରେଇ କରି ଦେଖବୁ ବେଲେ ମଲା ବଲକେ ଆଁଖି ଯୁଡ଼କ ବି ଧରିକରି ଯିବୁ। ଇଚ୍ଛୁକ ଥିବା ଆର୍କେଷ୍ଟ୍ରା ଲୋକମାନେ, ଆମର୍ ଗାଁରେ ଦଣ୍ଡ ପାର୍ଟିଟେ ଗଢ଼ମୁ, ଆବ ରେ ଦଣ୍ଡ ନାଚମା। ଆମର୍ ଦଣ୍ଡ ପାର୍ଟି ରେଡି ହେଇଗଲା, ମୁଇଁ, ତୁଇ ଆର୍ ସେ ସୁକୁଟୁ ଘରର୍ ପିଲା ଚାରଟା। ଆମେ ଦଣ୍ଡ ନାଚିଲେ ସଭେ ତଲ୍ ପଡ଼ିଯିବେ। ଦେଖ ତ, ଦଣ୍ଡ ନଚାଥି ବଢ଼ିଆ ବଢ଼ିଆ ଗୀତ ଗାଏବ, ଲୋକ୍ ଫେର୍ ଘାଏ ଡାକବେ ଗୋ। ଓ ଚିନ୍ତା ନାଇଁ କର, गाना मेरे पेट के अंदर है, खाली बाहर आना चाहिए। ଦେଖ ତ, ହିନ୍ଦୀ ଯେନ୍ତା କହୁଛେ, ଉମାକାନ୍ତ ବାରିକର ବୁଆ ବଲବ। ହଉ, ଦେଖାଯାଉ କେନ୍ତା ହେବା ଯେ। ଇଟା କାଁ କହୁଛନ୍ ବୋ ଦଦା? ହେ, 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 ଦେଖ ତ, କାଁ କହେଲା? ଭଲ୍ କହେଲା। ଆଜି ଖାଇଲି ଆଲୁ ଭଜା ସାଙ୍ଗେ ଡାଲି ତୁନ୍। ଆମେ ଫୁଲକୁବି ସାଙ୍ଗେ ଖାଏଲୁ ଚିକେନ ଝୁଲ୍। ଆମକେ ନାଇଁ ଡାକି କରି ଏକଲା ତମେ କାଏଁ ଖାଏଲ? କାଏଁ ଯେ ଡାକମୁ ତମକେ? ଆମର୍ ପଇସା ଆମେ ଖାଏଲୁ ରେ। ଇହାଦେ ଆଖି ପକାମୁ ତୋର୍ ପେଟ୍ ଚିଆଁବା, ଦୌଡୁଥିବୁ ଧରି କରି ଗଡୁ। ଇତାକର୍ ବୁଆର୍ ଦିନେ କେ ଦୌଡ଼ କରିଥିଲା କାଏଁ ରେ? ଦେଖ ତ, ପେଟ୍ ଧରି କରି ଆମେ ଦୌଡୁଛୁଁ ଯେ ବୁଆ।